ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଦିନର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ୍ ଆର୍ ଦୁନିଆ ସାରା ଲୁକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 126 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR News website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍, ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। ମଧ୍ୟସ୍ଥତା ଆଇନ 2023 ନ୍ୟାୟିକ ବ୍ୟବସ୍ଥା ଥି ଯୁଗାନ୍ତକାରୀ ପରିବର୍ତ୍ତନ ଆନିଛେ ଆଉ ନ୍ୟାୟ ଦେବାର ପ୍ରକ୍ରିୟାକେ ଅଏତକା ସରଲ ଆର୍ ସୁଲଭ କରିଛେ ବୋଲି ଜାତୀୟ ମଧ୍ୟସ୍ଥତା ସମ୍ମିଳନୀର ଉଦ୍ଘାଟନୀ ଉତ୍ସବ ଥି ଯୋଗ ଦେଇକରି ସୁପ୍ରିମକୋର୍ଟ ପ୍ରଧାନ ବିଚାରପତି ଜଷ୍ଟିସ୍ ବି ଆର୍ ଗବାଇ କହିଛନ୍। ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନ ହେଇଥିବାର ଇ 2 ଦିନିଆ ସମ୍ମିଳନୀ ଥି ଯୋଗ ଦେଇକରି ଜଷ୍ଟିସ୍ ଗବାଇ କହିଛନ୍, ମଧ୍ୟସ୍ଥତା ମତଭେଦକେ ଆଲୋଚନାର ବାଟ ଦେଖାସି। କାର୍ଯ୍ୟକ୍ରମ ଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି ଯୋଗ ଦେଇକରି କହିଛନ୍, ମଧ୍ୟସ୍ଥତା ଖାଲି ବିବାଦର ସମାଧାନ ନାଇଁ କରେ, ନିଜ ନିଜର ଭିତରେ ବିଶ୍ୱାସ ଆର୍ ସାମାଜିକ ଶାନ୍ତି ଭିଲ୍ ଥାପନା କରସି। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମଧ୍ୟସ୍ଥତା ଆଲୋଚନାର ଗୁଟେ ମାଧ୍ୟମ ଆଏ ବୋଲି କହିଛନ୍। ମଧ୍ୟସ୍ଥତା ଲାଗି 4C ମନ୍ତ୍ର ଅପନାବାର୍‌କେ ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗଲାକାଲି ଝାରସୁଗୁଡ଼ାନୁ ଆଭାସୀ ଜରିଏ ବ୍ରହ୍ମପୁରନୁ ସୁରଟର ଉଧନାକେ ଅମୃତ ଭାରତ ଟ୍ରେନ୍‌ର ଶୁଭାରମ୍ଭ କରିଛନ୍। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ଠାନେ ରାତିର୍ 10:45 ମିନିଟ୍ ଥି ଟ୍ରେନ୍ ପହଞ୍ଚିବାର ଉତରୁ ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓ ଟ୍ରେନ୍‌କେ ସ୍ୱାଗତ ସମ୍ବର୍ଦ୍ଧନା ଜନେଇଛନ୍। ସେନ୍ତା କଲାହାଣ୍ଡି ଜିଲ୍ଲାର କେସିଙ୍ଗା ରେଲ୍ ଷ୍ଟେସନ୍ନ ଇ ଟ୍ରେନ୍ ପହଞ୍ଚିବାର ଉତରୁ ଧର୍ମଗଡ଼ ବିଧାୟକ ସୁଧୀର ରଞ୍ଜନ ପାଟଯୋଶୀ ତାକେ ସ୍ୱାଗତ କରିଥିଲେ। ସେବା ଆର୍ ସୁଶାସନ ମନ୍ତ୍ର ଥି ପ୍ରେରିତ ହେଇକରି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ସରକାର ଦେଶେ ପରିବର୍ତ୍ତନ ଆନବାର୍ ଲାଗି ଅହରହ ଚେଷ୍ଟା ଜାରି ରଖିଛନ୍। ସେବା ପର୍ବର ଆଜିର୍ କଡ଼ି ଥି କେନ୍ଦ୍ର ସରକାର ଅଟଲ ପେନ୍ସନ୍ ଯୋଜନା ଜରିଏ ଦେଶର ଅଣସଙ୍ଗଠିତ ଶ୍ରମିକମାନଙ୍କର ଲାଗି ସାମାଜିକ ସୁରକ୍ଷାକେ କେନ୍ତା କରି ମଜବୁତ କରିଛନ୍, ସେ ବାବଦେ ଜାନମା। ଅଟଲ ପେନ୍ସନ୍ ଯୋଜନା 2015 ମସିହାର ମେ ମାସେ ଅଣସଙ୍ଗଠିତ ଶ୍ରମିକମାନଙ୍କର ଲାଗି ଅବସରକାଳୀନ ସୁରକ୍ଷାର ଅଭାବ ବାଗିର୍ ଆହ୍ୱାନକେ ସମାଧାନ କରବାର୍ ଲାଗି ମୂଲ ହେଇଥିଲା। ଇ ଯୋଜନା ଅବସରକାଳୀନ ସ୍ୱେଚ୍ଛାକୃତ ସଞ୍ଚୟକେ ତହକାବାର୍ ଲାଗି କରାଯାଇଛେ, ଯେନ୍ଥି ବୟସ ଉପରେ ନିର୍ଭର କରିକରି ସଦସ୍ୟତା ନଉଥିବା ଲୋକମାନକୁ ଧାରି ପେନ୍ସନ୍ ସୁବିଧା ଦିଆଯାଏସି। ଖାସ୍ କରି ଗରିବ ଆଉ ଅସୁରକ୍ଷିତ ଲୋକମାନକୁ ଇଥି ସାମିଲ କରାଯାଇଛେ। ଆଏଜ୍ ବିଶ୍ୱ ଜଳାନ୍ତକ ଦିବସ। କୁକୁର, ବିଲେଇ, କୁହ୍ଲିଆ ଆର୍ ଗଧିଆ ବାଗିର୍ ପ୍ରାଣୀମାନଙ୍କରନୁ ମୁନୁଷ୍ ଆର୍ ଅଲଗା ପ୍ରାଣୀମାନକୁ ଜଳାନ୍ତକ ରୋଗ ହେସି। ପାଗଲ କୁକୁର ଚାବଲେ ପାଖାପାଖି 90% ଲୋକ୍ ଜଳାନ୍ତକ ରୋଗ ଥି ଆକ୍ରାନ୍ତ ହେସନ୍। ଭାରତନ ବଛରକ ପାଖାପାଖି 18 ନୁ 20 ହଜାର ଲୋକ୍ ଇ ରୋଗ ଥି ମରୁଛନ୍। ଜଳାନ୍ତକ ରୋଗ ଖାସ୍ କରି ଛୋଟ୍ ଛୁଆମାନଙ୍କରନ ଦେଖବାର୍‌କେ ମିଲସି। ଇ ରୋଗର ପ୍ରତିଷେଧକ ଟିକା ରାଜ୍ୟର ସବୁ ଡାକ୍ତରଖାନାନ ମାହାଲିଆ ଥି ମିଲୁଛେ। ନିଜର ପୁଷା କୁକୁରମାନକୁ ବଛରକ ଥରେ ଲେଖା ପ୍ରତିଷେଧକ ଟିକାକରଣ କରବାର୍ ଲାଗି ମତ୍ସ୍ୟ ଓ ପ୍ରାଣୀ ସମ୍ପଦ ବିଭାଗ ତରଫୁ କୁହାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱାଧୀନ କେନ୍ଦ୍ର ସରକାର ଆଏବା ପିଢ଼ି ଜିଏସ୍ଟି ସଂସ୍କାରକେ ଗଲା 22 ତାରିଖ ଲାଗୁ କରିଛନ୍। ଇତାକେ ଜିଏସ୍ଟି ସଞ୍ଚୟ ଉତ୍ସବ ଭାବେ ପାଲନ କରାଯିବାର ସହିତେ ଭିନ୍ ଭିନ୍ ମହଲନୁ ପ୍ରଶଂସା କରାଯାଉଛେ। ନୂଆ ଜିଏସ୍ଟି ସଂସ୍କାର ଥି ସରକାର ସ୍ୱାସ୍ଥ୍ୟ ସେବାକେ ତହକାବାର ସହିତେ ମୁଖିଆ କ୍ଷେତ୍ରମାନକେ ନିବେଶ ବଢ଼ାବାର ଲକ୍ଷ୍ୟ ଥି ଟିକସ ଦରକେ କମ୍ କରିଛନ୍। ଜିମ୍ ଆର୍ ଫିଟନେସ୍ କେନ୍ଦ୍ରମାନକେ ଜିଏସ୍ଟି 18 ନୁ 5%କେ କମ୍ କରାଯାଇଛେ। ନୂଆପଡ଼ାନୁ ହେବାର୍‌କେ ଥିବାର ବିଧାନସଭା ଉପନିର୍ବାଚନ ଲାଗି ଜିଲ୍ଲା ପ୍ରଶାସନ ତରଫୁ ତୟାରୀ ମୂଲ ହେଇଛେ। ନ୍ୟାସନାଲ କଲେଜନ ଥିବାର ଷ୍ଟ୍ରଙ୍ଗ ରୁମ୍‌ନ ଗଲାକାଲି ଜିଲ୍ଲାପାଲ ମଧୁସୂଦନ ଦାସ ଆର୍ ଆରକ୍ଷୀ ଅଧୀକ୍ଷକ ଅମୃତପାଲ ସିଂ ସ୍ଥିତିର ସମୀକ୍ଷା କରିଛନ୍। ଉପନିର୍ବାଚନ ଲାଗି ପ୍ରଶାସନିକ ସ୍ତରନ ବହୁତଟେ ପ୍ରସ୍ତୁତି, ଆଇନ ଶୃଙ୍ଖଳା ଆର୍ ଇଭିଏମ୍ ଆଉ ଭିଭିପାଟ୍ କାର୍ଯ୍ୟକ୍ରମ ରହେବାର ବାଗିର୍ ଭିନ୍ ଭିନ୍ ବିଷୟ ଥି ପଦକ୍ଷେପ ନେବାର ଲାଗି ଜିଲ୍ଲାପାଲ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବଙ୍ଗୋପସାଗରନ ସକ୍ରିୟ ହେଇଥିବାର ଘୂର୍ଣ୍ଣିବଳୟ ଲଘୁଚାପ ଥି ବଦଲିବାର ଉତରୁ ଉତ୍ତର ପଶ୍ଚିମ ଆର୍ ତାର୍ ପାଖର ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗର ପାଖେ ଅବପାତର ରୂପ ନେଇଛେ। ଇତାର ପ୍ରଭାବ ଥି ଆଏବା କାଏଲ୍ ତକ୍ ରାଏଜେ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ସେଆଡ଼େ ଆଏବା 1 ତାରିଖ ଦିନ ବଙ୍ଗୋପସାଗରନ ଫେର୍ ଗୁଟେ ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ରହିଛେ। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7:02 ଥି। ଜୁହାର।